ଯେତେବେଳେ ଜର ହେଲେ ଆମେ ଖଟରେ ଭୁଇଁ କରି ନଉଛୁ। ଆଉ ଯେନେ ଆମ ଜର ଅସୁବିଧା, ଯେନେ ମେଡିକାଲ ନେବା ବୋଲେ ଖଟରେ ବଉଛନ୍ ଏଜୁରୁ ଆର ପାଲକୁ। ଲାଇନ ବି ନାଇଁ, ରାସ୍ତା ବି ନାଇଁ, ଆମେ ଏଇନେ ଜର ହେଇଗଲେ ଖଟରେ ଭୁଇଁକିନା ନଉଛୁଁ। ପାନିର ଅସୁବିଧା, ଆଉ ଲାଇନର ଅସୁବିଧା, ଆଉ ରାସ୍ତା ବି ଅସୁବିଧା। ସମ୍ବଲପୁର ଜିଲ୍ଲା ରେଢ଼ାଖୋଲ ଏନ୍ଏସି 9 ନମ୍ବର ୱାର୍ଡ, ଗ୍ରାମ ନାଁ ହଉଛେ କଳିନ୍ଦର ସିକୁମୁଣ୍ଡା। ରେଢ଼ାଖୋଲର ମାତ୍ର 10ରୁ 20% ଲୋକ୍ ଜାନିଥିବେ। ଇନେ ଗୁଟେ ପଡ଼ା ଅଛେ, ଆର୍ ଇ ପଡ଼ାରେ ରହୁଛନ୍ 15-17 ଘର। ଆଜିକୁ 20ରୁ 25 ବର୍ଷ ହେଲାନ ସେମାନେ ଇ ଜାଗାରେ ରହୁଛନ୍। ତାଙ୍କର୍ ଲାଗି ମୌଲିକ ସୁବିଧା କିଛି ନାଇଁନ, ଯେନ୍ଟା କି ରାସ୍ତା ନାଇଁନ, ଲାଇନ ସୁବିଧା ନାଇଁନ, ପାନିର ସୁବିଧା ନାଇଁନ। ଦେଖିପାରୁଛନ୍, ଆମର୍ ବେକ୍ ସାଇଡରେ ଯେନ୍ ଅଛନ୍, ବସ୍ତିର ବସବାସ କରୁଛନ୍ ଇନେ ଯେତ୍କି ଆମର୍ ଭାଇ ବହେନ୍, ତ ତାଙ୍କର୍ ଯେନ୍ ସମସ୍ୟା ଅଛେ, ଆମକୁ କିଛି ଭାଇମାନେ ଖବର ଦେଲେ ଯେ କଳିନ୍ଦର ସୁକମୁଣ୍ଡାରେ ଗୁଟେ ପଡ଼ା ଅଛେ, ତାଙ୍କର୍ ଲାଗି କୌଣସି ସୁବିଧା ନାଇଁନ, ରାସ୍ତାର ସୁବିଧା ନାଇଁନ, କି ପାନିର ସୁବିଧା ନାଇଁନ, କି ଲାଇନର ସୁବିଧା ନାଇଁନ। ତ ଇନେ ଯେନ୍ ଅଛନ୍, ବସବାସ କରୁଛନ୍, ଇମାନେ ହଉଛନ୍ ଦିନ ମଜୁରିଆ ହିସାବେ କାମ କରୁଛନ୍। ସକାଲ ପାଇଲେ ଇମାନେ ନିଜର ପେଟ୍ କେନ୍ତା ଭରବେ, ସେ ଚିନ୍ତାରେ ରହୁଛନ୍। ଇହାଦେ ଯେନ୍ ଅଛନ୍ ଆମ ପାଖେ, ତାଙ୍କୁ ପଚରାମା ତାଙ୍କର ସମସ୍ୟା ବିଷୟରେ, ତାଙ୍କର ମୁହଁରୁ ଆମେ ଶୁନାମୁ। ଆଉ ଆପଣକେ ଭିଡିଓ ମାଧ୍ୟମରେ ରେଢ଼ାଖୋଲ ଅଞ୍ଚଳର ସମସ୍ତେ ଜାନବେ। ରେଢ଼ାଖୋଲ ବିଧାୟକ, ଏନ୍ଏସି ଚେୟାରମ୍ୟାନ, ତାଙ୍କୁ ବି ଆମେ ଅନୁରୋଧ କରୁଛୁଁ ଯେ ଇ ଜାଗାକେ ଥରେ ଆସୁନ୍, ଦେଖୁନ୍। କେବଳ ଖାଲି ଭୋଟ ଲାଗି ଆପଣମାନେ ଆସୁଛନ୍। ତ ଇନେ ପଚରାମା ଯେନ୍ ଆଜ୍ଞା ଅଛନ୍। ଆଜ୍ଞା, ଆପଣଙ୍କର ନାଁଟା, ଆଡ୍ରେସଟା? ରାଜା ତପନ ନାମଟା। ଆଉ ଗାଁଟା କଳିନ୍ଦର ସିକୁମୁଣ୍ଡା, 9 ନମ୍ବର ୱାର୍ଡ। ପାନିର ଅସୁବିଧା, ଆଉ ଲାଇନର ଅସୁବିଧା, ଆଉ ରାସ୍ତା ବି ଅସୁବିଧା ଏତିକି। ଇଏ ରାସ୍ତାର ଅସୁବିଧା ଅଛେ କହୁଛନ୍ ଆପଣ, ମାନେ ଯେତେବେଲେ ମେଡିକାଲ କେସ୍ ହେସି କେନ୍ତା କରସନ୍? ଏଇଟା ବୋହିକିରି କେମିତି କର୍ମା? ଖଟରେ ବୋହିକି ନଉଛନ୍? ହଁ, ଖଟରେ ବୋହିକିରି। ଏ ଜାଗାରେ ଆମର ପାଖେ ମହିଳା ମାନେ ବି ଅଛନ୍, ତାଙ୍କୁ ପଚରାମା। ଆପଣ ନାଁଟା ଆଉ ଆଡ୍ରେସଟା? ପ୍ରଫୁଲ୍ଲିତ ପୂର୍ତ୍ତି, ସିକୁମୁଣ୍ଡା, କଳିନ୍ଦର ସିକୁମୁଣ୍ଡା, 9 ନମ୍ବର ୱାର୍ଡ। ଆମର ଏନେ କିଛି ନାଇଁ, ଭଲ ନାଇଁ, ରାସ୍ତା ବି ଖରାପ ଅଛି। ଆମର କିଛି ଛୁଆମାନଙ୍କୁ ସ୍କୁଲ ଯିବାର ଲାଗି ବି ରାସ୍ତା ନାଇଁ ନା, ଇଆଡେ ପାଣି ଅଛି, କିଛି ରାସ୍ତା ଭଲ ନାଇଁ ନା। ଆଚ୍ଛା, ପିଇବା ଲାଗି ପାଣି ସୁବିଧା ଅଛେ? ନାହିଁ। ଲାଇନ ସୁବିଧା? ନାହିଁ। ଆଚ୍ଛା, କେବେ କେବେ ଯେନ୍ ଆସିଛନ୍ ଆଜ୍ଞା ମାନେ, ଯେନ୍ ଆସନ୍ ଭୋଟ ଟାଇମରେ, କାଣା କାଣା କହେସନ୍? ହେମାନେ ଦେମୁ ବୋଲି କହୁଛନ୍, ହେଲେ ନାହିଁ ଆଣବାର୍ ବି। ତ ଭିଡିଓ ମାଧ୍ୟମରେ କାଣା କହବାର୍ ଲାଗି ଚାହେଁବେ? ହେମାନେ ଜଲଦି ଟିକେ ଆନକି ଆଣିବା, ଲାଇନ ରାସ୍ତା ଭଲ କରି ବନେଇବେ ଆଉ। ରାସ୍ତା, ଲାଇନ, ପାଣି ସୁବିଧା ଜଲଦି କରବା କଥା। ହଁ। ଆମର୍ ନାଁ ହଉଛେ ଲିଟା ତୁଫାନ, ଆଉ ଏଇନର ହଉଛେ ସିକୁମୁଣ୍ଡା, କଇନ୍ଦର ସିକୁମୁଣ୍ଡା, ଏନ୍ଏସି 9 ନମ୍ବର ୱାର୍ଡ ଏଇନେ ଆମର୍। କାଣା ସମସ୍ୟା ଅଛି କୁହ ତ ଭାଇ? ଏଇନେ କିଛି ନାଇଁ ନ ଭାଇ। କାଣା କାଣା କିଛି ନାଇଁ ନ, କୁହ ତ? ଲାଇନ ବି ନାଇଁ, ରାସ୍ତା ବି ନାଇଁ, ଆମେ ଏଇନେ ଜର ହେଇଗଲେ ଖଟରେ ବୋହିକିନା ନଉଛୁଁ। ଆମେ କେତେ ଅସୁବିଧାରେ ଅଛୁ, ଲାଇଟ ବି ନାଇଁ, କିଛି ନାଇଁ ଆମର ଏଇନେ। ନେତା ମନ୍ତ୍ରୀ ଆସଛନ୍? ଆସୁଛନ୍, ଭୋଟ ବେଳକୁ ଆସୁଛନ୍। ହେଲେ ଏଇମାନେ କହୁଛନ୍ କି ଲାଇନ ଆଣମୁ କହୁଛନ୍, ରାସ୍ତା ବନେଇବାର ଲାଗି କହୁଛନ୍। ହେଲେ ବି ଖାଲି କହୁଛନ୍ ଆଉ ପଳଉଛନ୍ ଭୋଟ ନେଇକିନା ଆଉ। ଆଉ କିଛି ନାଇଁ କରବା? ଆଉ କିଛି ନାଇଁ। ଶୁଣି ପାରୁଥିଲେ, ଏଇ ଜାଗାରେ ନେତା ମନ୍ତ୍ରୀ ବି ଆସୁଛନ୍, ଭୋଟ ଟାଇମରେ ଭୋଟ ମାଗୁଛନ୍ ଆଉ ପ୍ରତିଶ୍ରୁତି ଦଉଛନ୍, କିଛି ନା କରବାକେ। ପାଖେ ଯେନ୍ ଭଉଣୀ ଜଣେ ଅଛନ୍, ତାଙ୍କର ଇନର ଯେନ୍ ସମସ୍ୟା ଅଛେ ସେ କହୁଥିଲେ। ଦେଖି ପାରୁଛନ୍, ସେ ଛୁଆଟେ ବି ଧରିଛନ୍। ଏ ଜାଗାରେ ଛୋଟିଆ ଛୋଟିଆ ଛୁଆ ବି ଅଛନ୍, ଆମେ ଦେଖୁଛୁ ଭିଡିଓ ମାଧ୍ୟମରେ। ଦେଖୁନ୍, ଛୋଟିଆ ଛୋଟିଆ ଛୁଆ ମାନେ ଅଛନ୍, ମହିଳା ମାନେ ଅଛନ୍। ତ ଇନେ ଯେନ୍ ସମସ୍ୟା ରହିଛେ, ରେଢ଼ାଖୋଲ ଏନ୍ଏସିରେ ମାନେ ଅଛନ୍, ରେଢ଼ାଖୋଲ ଏନ୍ଏସିରେ ଥାଇକି ତାଙ୍କର ଲାଗି ମୌଲିକ ସୁବିଧା ନାଇଁନ। ତ ଆମେ ଜିରୋ ଗ୍ରାଉଣ୍ଡକେ ଆସିକି ଭିଡିଓ ମାଧ୍ୟମରେ ଆପଣକେ ଦେଖଉଛୁ। ଆମେ କାନୁ ବାଙ୍କିରେ, ଏନେ କଲେନ୍ଦର ସିକୁମୁଣ୍ଡେ, ବେଲେ ଆମେ 9 ନମ୍ବର ୱାର୍ଡ। ବେଲେ ଆମ ଆଜ୍ଞା ଯେନେ ଏନେ କିଛି ସୁବିଧା ନାଇଁ କରଲା, ହେନେ 20 ବର୍ଷ ହେଲାନ। ବେଲେ ଆମ ରାସ୍ତା ନାଇଁନ, ଯେନେ ପାନି ନାଇଁନ, ଆଉ ଯେନେ ଆମ ଜର ଅସୁବିଧା ଯେନେ ମେଡିକାଲ ନେବା ବେଲେ ଖଟରେ ବହୁଜନ ଏଜୁରୁ ଆରପାଲକୁ। ହେଲେ ଯାଇକରି ଆମ କମ କଷ୍ଟରେ ଯାଉଛି ଏନେ ମେଡିକାଲ। ବେଲେ ଆଜ୍ଞା ଆମେ କିଛି ସୁବିଧା 20 ବର୍ଷ ହେଲାନ ଯେନେ ଆମେ ଭୋଟ ଦେଉଛନ୍ ଯେନେ ଏନ୍ଏସିରେ। ବେଲେ ଆମ ସୁବିଧା ଲାଗି କିଛି ନାଇଁ ଆଜ୍ଞା, ନାଇଁ କରି ପାରୁଛନ୍। ତ ତ ଭିଡିଓ ମାଧ୍ୟମରେ କାଣା କହବାର୍ ଲାଗି ଚାହେବେ? କ୍ୟାମେରା ମାଧ୍ୟମରେ ଦେଖୁନ୍, ଆମେ କ୍ୟାମେରାକେ ଦେଖୁନ୍, ଆଉ କାଣା କହବାର୍ ଲାଗି ଚାହେବେ? ଆମେ ଯେନେ ରାସ୍ତା ଆଗେ ହେ ଯେନେ ଦରକାର, ଆଉ ଯେନେ ଲାଇନ ଦରକାର, ଆଉର ଗାଧବାର ପିଇବାର ପାନି ସୁବିଧା ନାଇନ ଆଜ୍ଞା, ହେଟା ଏତ୍କି ଆଜ୍ଞା କହୁଛୁ। ତ ଇନର ଯେ ସମସ୍ୟା ଅଛେ, ଆମେ ଆସିକିରି ଇନର ବସବାସ ଯେନ୍ କରୁଛନ୍, ତାଙ୍କର ମୁହଁରୁ ଆମେ ଶୁଣଉଥିଲୁ ଆପଣକେ। ତ ଇନେ ଯେନ୍ ମୌଳିକ ସୁବିଧା ରହିଛେ, ତାଙ୍କୁ ଶୀଘ୍ର ଦିଆଯାଉ। ଦେଖିପାରୁଥିଲେ କଳିନ୍ଦର ସିକୁମୁଣ୍ଡା 9 ନମ୍ବର ୱାର୍ଡରେ ଯେନ୍ ବସ୍ତି ଅଛନ୍, ଆମେ ଦେଖଉଥିଲୁ ଟିକେ ଆଗରୁ, ତାଙ୍କର ପାଣିର ସୁବିଧା। ଇଟା ହଉଛେ ଗୁଟେ କୁଆଁଟେ, ଇଟା ହଉଛେ ଗୁଟେ କୁଆଁଟେ, ପୁରା ବଡ ଆକାରରେ ଗୁଟେ କୁଆଁ ଅଛି। କୁଆଁକେ ସେମାନେ ବୋରୱେଲ ଫିଟିଂ କରିଛନ୍। ଆଉ ଇ ବୋରୱେଲ ଯେନ୍ ଫିଟିଂ କରିଛନ୍, ଯେ କୁଆଁ ଅଛି, ତ ଇଟା ସରକାରୀ ସ୍ତରରେ ହେଇଛେ କି ତାଙ୍କର ନିଜସ୍ୱ ସ୍ତରରେ ହେଇଛେ, ବର୍ତ୍ତମାନ ଆମେ ତାଙ୍କୁ ପଚରାମୁ। ଆଚ୍ଛା, ଆପଣ ଯେତେବେଳେ ପାଣିଟା ନଉଛନ୍, ଇ ଯେନ୍ ଯେତ୍କି ବନା ହେଇଛେ ସବୁ, ଇଟା କିଏ ସରକାରୀ ହିସାବେ ହେଇଛେ କି ତମ ଗାଁ ବାଲେ କରିଛନ୍? ଆମ ଗାଁ ବାଲେ କରିଛନ୍। ଏଟା ଗାଁ ବାଲେ କରିଛ? ହଁ। ଏଇ ଯେନ୍ ନଲକୂଅ ଯେନ୍ ଲାଗିଛେ, ଲୁହାର ଯେନ୍ ଖର୍ଚ୍ଚ ହେଇଛେ, ସବୁ ଏଟା କିଏ କରିଛେ? ଆମେ କରିଛୁ। ଗାଁ ବାଲେ କରିଛ? ହଁ। ମାନେ କେନ୍ସି ମାନେ ସରକାରୀ ଖର୍ଚ୍ଚ ନାଇଁ ହେଇନେ? ନାଇଁ। ଆମେ କୁଆଁ ନିଜେ ବନାଇଲୁ ଆଉ ପାଣି ସୁବିଧା ନାଇଁ ନା। କୁଆଁର ପାଣି କମ୍ ଅଛି ଯାଉ। ବେଶୀ ଖରା ଦିନ ପାଣି ଶୁଖିଗଲା ଆଉ। ଶୁଖିଯିବା। ହଁ, ଶୁଖି ଯାଇଛି, ଶୁଖି ଯାଇଛି। ଇ ଜାଗାରେ ଯେନ୍ ନଲକୁଆଁ ବ୍ୟବସ୍ଥା କରାହେଇଛେ, ପାଣି ମାରୁଛନ୍, ଆପଣ ମାନେ ଦେଖୁନ୍, ପାଣି ଜାଗାରେ ଆମର ଯେନ୍ ମହିଳା ଜଣେ ଅଛନ୍, ଭଉଣୀ ଜଣେ, ସେ ପାଣି ମାରୁଛନ୍। ଇ ପାଣିକେ ସେମାନେ ୟୁଜ କରସନ୍, ଘରୋଇରେ ରୋଷେଇ କରସନ୍, ପିସନ୍, ଗାଧସନ୍, ସବୁ କିଛି ହେସି। ତ ଇନେ ଯାହା ବି ଖର୍ଚ୍ଚ ହେଇଛେ, ନଲକୁଆଁ ଯାହା ଦେଖୁଛନ୍ ଆପଣ ମାନେ ଭିଡିଓ ମାଧ୍ୟମରେ, ଏଇଟା ସବୁ ନିଜସ୍ୱ ଖର୍ଚ୍ଚରେ ସେମାନେ କରିଛନ୍। ସେ ପଡ଼ା ବାଲେ ସବୁ ନିଜେ କଲେକ୍ସନ କରିକି, ନିଜେ ପରିଶ୍ରମ କରିକିରି ସେ ପଇସାଟା ନିଜର ପଇସାରେ ହିଁ କରିଛନ୍, କୌଣସି ସରକାରୀରେ ଟଙ୍କା ନାଇଁ ଲାଗିନେ। ତ ରେଢ଼ାଖୋଲରେ ମାନେ ଅଛନ୍, ଏନଏସିରେ ଅଛନ୍, ଆଉ ପାଣିର ସୁବିଧା ତାଙ୍କର ନାଇଁନ। ଆଉ ଇ ଯେ ନଲକୁଆଁଟା ବର୍ତ୍ତମାନ ପାଣି ବାହାରୁଛେ ଦେଖୁଛନ୍, ଇଏ ଆଉ ମାସେ 1.5 ମାସ ଭିତରେ ଇଏ ଶୁଖିଯିବା, ଯେନ୍ଟା କି ସେମାନେ ଲାଷ୍ଟକେ ନଦୀ କି ନାଲକେ ଯାସନ୍ ପାଣି ଲାଗି। ମୋ ଗାଁ ସମସ୍ୟା, ରେଢ଼ାଖୋଲ ଏନଏସିରୁ।